ନମସ୍କାର। ବିଜେଏସ୍ ଟଫ୍ ଷ୍ଟଫ୍ ଆଉ ବିରିୟାନୀ ବାଲା। ଆଜ୍ଞାମାନେ, ଫେର୍ ଥରେ ମୁଇଁ ଆପଣଙ୍କୁ ଅଗଷ୍ଟ ମାସରେ ବହୁ ମାତ୍ରାରେ ଆପଣମାନଙ୍କୁ ଜୁହାର କରୁଛେଁ। ଇଏ ଦେଖୁନ୍, ଜୋମାଟୋ ଉପରେ ଆଏଜ୍ ଟିକେ ଫେର୍ ବର୍ଣ୍ଣନା କର୍ମା। ଇ ଆଜ୍ଞାମାନେ ହଉଛନ୍ ଜୋମାଟୋର ବାହିନୀ। ଆଜ୍ଞାମାନେ, ବରଗଡ଼ ଜିଲ୍ଲାର ଜୋମାଟୋ ବାହିନୀ ଆଏଜ୍ ଆମର୍ ପାଖେ ଅଛନ୍। ଆସୁନ୍, ଆମେ ତାକର୍ ପଚରାମା ଯେ ସେମାନେ ଆପଣମାନଙ୍କର୍ ପାଖକେ ବିଭିନ୍ନ ରେଷ୍ଟୁରାଣ୍ଟରୁ ଖାନା ପିନା ଯେନ୍ ନେଇ ନଉଛନ୍, ଆପଣମାନଙ୍କୁ କାଣା ଲାଗୁଛେ, ଆଜ୍ଞାମାନଙ୍କୁ କାଣା ଲାଗୁଛେ? ଆଜ୍ଞା, ଆପଣମାନଙ୍କୁ ନମସ୍କାର। ନମସ୍କାର ସାର୍। ଆପଣଙ୍କୁ ବି ନମସ୍କାର। ନମସ୍କାର ସାର୍। ଆପଣଙ୍କୁ ବି ନମସ୍କାର। ଆପଣ ନୂଆ ଆଜ୍ଞାଟେ ହେଇଛନ୍। ହଁ। ଆପଣଙ୍କୁ ବି ନମସ୍କାର। ଆପଣ ସର୍ବପ୍ରଥମେ ଗୋଟେ ରଡ଼ି କହୁନ୍, ଆପଣ ଜୋମାଟୋରୁ କେଭୁ କାମ କଲେନ ଆର୍ କାମ କଲା ଭିତରେ କାଣା ପ୍ରୋବ୍ଲେମ୍ ହଉଛେ କି କାଣା କଷ୍ଟମର ମାନଙ୍କୁ କେନ୍ ହିସାବରେ ଲାଭ ହେଇପାରୁଛେ, ଆଉ ଖାନା ପିନା ଆରାମ ସେ କେନ୍ତି ତାକର୍ ଘରର ଦ୍ୱାର ତକ୍, ବାଟ ତକ୍, ରୋଡ ତକ୍ ପହଞ୍ଚି ପାରୁଛେ, ଟିକେ କହୁନ୍ ଆପଣ। ସାର୍, ସାର୍, ଆମର ସିନିୟର ସାର୍। ଆପଣ କାଣା କହିବେ? Senior, senior. କହୁନ। Senior, senior. ଆରେ ଯୋଗେନ୍ଦ୍ର ଦାସ ସିନିୟର। ସେ ତମର ଟେକ୍ନିକ୍ ଅଛି, କହିପାରିବେ। ଟେକ୍ନିକ୍ ନାଇଁ। କହ। ଆପଣ କହ, ଆପଣ। ମୋର ତ ଟିକେ ସିନିୟର, ଆମ ଆଇଡିଆ ଟିକେ କମ୍ ଅଛି ତ। ଆପଣ ଆଜ୍ ବରଗଡ଼ ଜିଲ୍ଲାବାସୀକୁ ଜୋମାଟୋ ବାବଦରେ କାଣା କହବାରେ ଚାହୁଁଛନ୍? ଜୋମାଟୋ ବାବଦରେ ଏତ୍କି ଆଇଡିଆ ନାଇଁ ସାର୍। ଆମର ଯେନ୍ ସିନିୟର ସାର୍ ଅଛନ୍, ସେମାନେ ଟିକେ କିଛି କହେବେ ସେ ବାବଦରେ। ତାଙ୍କୁ ଟିକେ ସାମ୍ନାକୁ ଆଣ, ମନ୍ତବ୍ୟ ଟିକେ ପଚରନ୍ ଟିକେ। ଯେନ୍ କି ଆଗରୁ କାଣା ହେଇଯାଇଥିଲା, ଏବେ କାଣା ଫେର୍ କିଛି ଅଛି। ଆପଣ କହିବେ କି? ନାଇଁ, ନାଇଁ। ହଁ, କହୁନ, ବୁଝିଲା, କହୁନ କାଣା? କହ, ମୋହନ ଦା, ମୋହନ ଦାଦା। ଆମେ ମୋହନ ଆଜ୍ଞାକୁ କହେମା, ସେ ଜୋମାଟୋ ବାବଦରେ ବର୍ଣ୍ଣନ କରବେ। ଆଜ୍ଞା, ଆପଣଙ୍କୁ ନମସ୍କାର। ଜୋମାଟୋ ବାବଦରେ ବରଗଡ଼ବାସୀକୁ ଆପଣ କାଣା କହବାରେ ଚାହୁଁଛନ୍ତି? ଜୋମାଟୋ ବରଗଡ଼ ଆସଲା ଦିନ ବରଗଡ଼ବାସୀ ମାନେ ବହୁତ ଉପକୃତ ହଉଛନ୍। ତାଙ୍କୁ 10-15 ମିନିଟ୍ ଭିତରେ ତାଙ୍କର ଘର ବାଟକେ ଖାନା ପହଞ୍ଚି ଯାଉଛି। ଆପଣ? ନାଇଁ, ଯେନ୍ କଥା କହିଲେ ସେନ ମୁଇଁ ବି ସହମତି ଅଛେଁ। ଆଉ ଯେନ୍ଟା କହିଲେ, ଆକ୍ଚୁଆଲି ଯେନ୍ଟା ଖାନାଟା ତାମାନେ ପାର୍ସଲଟା ପୁରା ଘର ପ୍ରତି ପହଞ୍ଚି ଯାଉଛି। ଆଉ ସେମାନଙ୍କୁ ସୁବିଧା ହଉଛି। ଯେନ୍ଟା ଆଗରୁ ଯେନ୍ଟା ତାମାନେ ଜୋମାଟୋ ନାଇଁ ଥାଇ ବରଗଡ଼ରେ, ସେ ସବୁ ସମ୍ମୁଖୀନ ହେବାର ପଡୁଥିଲା। ବର୍ଷା ମାରିଲେ ବି ଜଣକେ ଯଦି ପାର୍ସଲ ଦରକାର ଥିଲା, ଆସବାର ପଡୁଥିଲା। ଏବେ ବର୍ଷାରେ ବି ତାମାନେ ଘର ଘର ପହଞ୍ଚି ଯାଉଛି। ଆଉ ସେନୁ ଭଲ୍ ସୁବିଧାଟା ଆଉ କାଣା ହେବା ଆଜ୍ଞା? ଯେନ୍ଟା ବରଗଡ଼ରେ ନାଇଁ ଥାଇ ଜୋମାଟୋଟା। ଆଉ ବହୁତ ଲୋକଟା ନାଇଁ ଜାଣବାର ବି, ଆଉ ଧୀରେ ଧୀରେ ଜାଣି ବସଲେ ନା। ଆଉ ଆଗକେ ମୋର୍ ହିସାବରେ ଆଉ କିଛି ଫେସିଲିଟି ବି ହେବା ଜୋମାଟୋରୁ, ଆଉ ଭଲ୍ ସମସ୍ତଙ୍କର ଲାଗି ଉପକୃତ ହେବା ଜିନିଷଟା, ସବକର୍ ଲାଗି ସୁବିଧାଟା ହେଇପାରବା। ଜୋମାଟୋ ଲାଗି ବରଗଡ଼ ବହୁତ ଖୁସି। ଆଚ୍ଛା, ଗୁଟେ ପ୍ରଶ୍ନ ଅଛେ ଯେ ଆମର ଯେତ୍କି ରେଷ୍ଟୁରାଣ୍ଟ ଅଛେ, କଷ୍ଟମର ମାନେ ଯେନ୍ ଖାନା ପିନା ମଗଉଛନ୍, ଯେ କେନ୍ ରେଷ୍ଟୁରାଣ୍ଟ କାଣା ମିଲସି, ଭେରାଇଟି କେନ୍ତା ଅଛେ, କ୍ୱାଲିଟି କେନ୍ତା ଅଛେ, ଇ ଉପରେ ପ୍ରାୟ ଆମର ଗାଁ ଗହଲି କଷ୍ଟମର ମାନେ ନାଇଁ ଜାନି ପାରବାର୍। ତ ସେମାନେ ବି ଆପଣମାନେ ଇଏ ଭିଡ଼ିଓ ମାଧ୍ୟମରେ ଜାନୁନ୍ ଯେ କେନ୍ କେନ୍ ରେଷ୍ଟୁରାଣ୍ଟରେ କେନ୍ କେନ୍ ପ୍ରକାର ଖାନା ଆପଣମାନଙ୍କୁ ମିଲି ପାରବା, ମିଲୁଛେ, ଆର୍ କ୍ୱାଲିଟି ଟେଷ୍ଟ ବି। ଆମେ ତାକର୍ ସାଙ୍ଗେ ଡାଇରେକ୍ଟ କଥାବାର୍ତ୍ତା ହଉଛୁଁ ରେଷ୍ଟୁରାଣ୍ଟର ମାଲିକ ମାନକର୍ ସାଙ୍ଗେ, ଯେ ସେମାନେ ବି ଖାନା ପିନାରେ ଟିକେ କ୍ୱାଲିଟି ଆନୁନ୍ ଆଉ ଜଲ୍ଦି ଜଲ୍ଦି ସେମାନେ ଭଲସେ ବନଉନ୍, ଜରି ପୁଡ଼ିଆରେ ବାନ୍ଧୁନ୍, ଗଠଉନ୍। ଇ ଉପରେ ଆପଣଙ୍କର କାଣା ମନ୍ତବ୍ୟ ଅଛି? ମନ୍ତବ୍ୟ ବେଲେ ଆଜ୍ଞା ଦେଖୁନ୍, ପାର୍ସଲ ଯେତେବେଲେ ଧୀରେ ଧୀରେ ଏବେ ତ ଷ୍ଟାର୍ଟିଂ ହଉଛେ ବରଗଡ଼ରେ, ଆଉ ଆଗକେ ତାମାନେ ଯେତେ ଅର୍ଡର ବଢ଼ବା, ଆଉ ଗାଁ ଗହଳିରେ ଅର୍ଡର ଯେତେବେଲେ କରି ବସବେ, ବଢ଼ବା, ତାପରେ ସେମାନେ ଜାନି ପାରବେ ଟେଷ୍ଟ କାଣା ଅଛେ। ଅର୍ଡର ଯେତେ ବଢ଼ବା, ଅର୍ଡର କରି ସାରଲା ପରେ ଯେନ୍ ଯେନ୍ ରେଷ୍ଟୁରାଣ୍ଟ ବଢ଼ଲା ମାନେ ଟେଷ୍ଟଟା ବି ଜାନି ପାରବେ, କେନ୍ ରେଷ୍ଟୁରାଣ୍ଟ କେନ୍ ଟେଷ୍ଟ ଅଛେ। ଷ୍ଟାର ଚିହ୍ନା ଦିଆଯାଇସି। ତାପରେ ସେନେ ଅପସନାଲ ବି ଦଉଛେ, କେନ୍ ରେଷ୍ଟୁରାଣ୍ଟରେ କେନ୍ କେନ୍ ଆଇଟମ୍, କେନ୍ ରେଷ୍ଟୁରାଣ୍ଟରେ କେନ୍ କେନ୍ ଆଇଟମ୍। ସେ ଜିନିଷ ମାନେ ସବୁ ଖାଇ ସାରଲା ପରେ କେନ୍ ରେଷ୍ଟୁରାଣ୍ଟରେ ତାମାନେ କେନ୍ ଟେଷ୍ଟ ହଉଛେ, ସେଟା ବି ଜାନି ପାରବେ। ଜାନି ପାରଲା ପରେ ମୋର୍ ହିସାବରେ ଆଉ ଅର୍ଡର ବି ବଢ଼ବା, ଆଉ ତାମାନେ ସେ ଆଗକେ ତାମାନେ ଆଉ କିଛି ଅର୍ଡର ବି ବଢ଼ବା, ଆଉ ଜୋମାଟୋ ଲାଗି ବି ଭଲ୍ ହେବା, ଆଉ କଷ୍ଟମରଙ୍କର ଲାଗି ବି ସୁବିଧା ହେବା ସେଟା। ଆଉ ଗୋଟେ ସୱାଲ ଆପଣମାନଙ୍କୁ ଯେ ଆଜି ବରଗଡ଼ ଜିଲ୍ଲାରେ ଆଜ୍ଞା ଜୋମାଟୋ ଆସିଛେ, ସେ ବହୁତଟେ ଲୋକ୍ ଆଗ ବେକାରୀ ଥିଲେ, କରୋନା କାଳରେ ବି ଲୋକମାନେ ରୋଜଗାର ନାଇଁ ପାଇ ପାରବାର, ତ ଜୋମାଟୋ ଗୋଟେ ରୋଜଗାର ମାଧ୍ୟମ। ରୋଜଗାରର ମାଧ୍ୟମ ଆନିଛେ। ଆଉ ଯେନ୍ଟା ଡାକଘର ଚିଠି ପଠା ପଠି କାର୍ଯ୍ୟକ୍ରମ କରୁଛେ, ଫ୍ଲିପକାର୍ଟ ବି ହେନ୍ତା ସାମାନ ପଠାପଠି କାର୍ଯ୍ୟକ୍ରମ କରସି। ଜୋମାଟୋ ଆପଣମାନଙ୍କର ଲାଗି ଭୁକେ ହେଲେ ଖାନା ପିନା ଆପଣଙ୍କର ପାଖକେ, ଆପଣଙ୍କର ଘର ତକ୍, ଆପଣଙ୍କର ଦ୍ୱାର ତକ୍, ଆପଣଙ୍କର ପଡ଼ିଆ ତକ୍ ଆପଣଙ୍କର ନିକେ ଆମେ ସାଇକେଲ ମାଧ୍ୟମରେ ପହଞ୍ଚେଇ ନଉଛୁ। ବାଇକ୍ ମାଧ୍ୟମରେ, ସାଇକେଲ ମାଧ୍ୟମରେ, ଗାଡ଼ି, ବାଇକ୍ ମାଧ୍ୟମରେ, ହଁ, ଦରକାର ପଡ଼ଲା ବେଲେ ଆଗାମୀ ଦିନକେ କାର ମାଧ୍ୟମ, ମାନେ ଅନ୍ୟ ମାଧ୍ୟମରେ ଆପଣଙ୍କର ପାଖେ ସାଏଁ ସାଏଁ କେନ୍ତେ ପହଞ୍ଚା ଯିବା, ସେଥିର୍ଲାଗି ବି ପ୍ରୟାସ ଚାଲିଛେ। ତ ଇ ଉପରେ ଆପଣ କାଣା କହବାରେ ଚାହୁଁଛନ୍ କଷ୍ଟମର ମାନଙ୍କୁ ଆଉ? କଷ୍ଟମର ମାନେ ଆମକେ ଟିପ୍ସ ନାଇଁ ଦେବାର। ସବୁ ଆଜ୍ଞା କଷ୍ଟମରଙ୍କର ଉପରେ ରହେଲା। କଷ୍ଟମର ଆମକେ କିଛି ବି ଟିପ୍ସ ନାଇଁ ଦେବାର, ହେତାର ଲାଗି କିଛି ଗୁଟେ କରୁନ୍। ଆଚ୍ଛା, କଷ୍ଟମର ମାନେ ଆମକେ ଖୁସ୍ ହେଇକରି ଟିପ୍ସ ନାଇଁ ଦେବାର। ଆଉ ଗୋଟେ ଜିନିଷ କହବାର୍ ଲାଗି ଚାହୁଁଛେ ଆଜ୍ଞା ମୁଇଁ, ଯେନ୍ତା ତାମାନେ ବହୁତ ତାମାନେ ଲଙ୍ଗ ଡିଷ୍ଟାନ୍ସ ହଉଛେ, ଗୁଟେ ଗୁଟେ ଲଙ୍ଗ ଡିଷ୍ଟାନ୍ସରେ କାଣା ହଉଛେ କି ଆମର ତାମାନେ ଯେତ୍କି ପଇସାଟା ରହବା କଥା ସେତ୍କି ନାଇଁ ରହୁଛେ। ସେ ଜାଗାରେ କଷ୍ଟମର ଆଡୁ ଯଦି କିଛି ଟିପ୍ସ ବି ଯଦି ସୁବିଧା ହେଇପାରତା, ମାନେ ଆମର ରାଇଡର ମାନଙ୍କର ଲାଗି ଆଉ ଟିକେ ତାମାନେ ଜୋଶ ବଢ଼ତା, କାମର ଲାଗି ଜୋଶ ବଢ଼ତା, ଆଉ କାମଟା ଆଉ ଇମ୍ପ୍ରୁଭ କରତା, ଆର୍ ଭଲ୍ ଲାଗତା କାମ କରବା ଲାଗି, ଆଉ ଜୋଶ ବଢ଼ି ଯାତା। ଆଚ୍ଛା, ଆଉ ଗୋଟେ ପ୍ରଶ୍ନ ପଚରାମା, ଆମର୍ ବରଗଡ଼ ଜିଲ୍ଲାରେ ଯେତ୍କି 3, 4, 5 କିଲୋମିଟର ତରା ତରା ଗାଁ ମାନେ ଅଛନ୍, ସବୁ ଗାଁ ମାନେ ଖାନା ପିନା ରେଷ୍ଟୁରାଣ୍ଟରୁ କାଣା କଲେ ମଗେଇ ପାରବେ ଆର୍ ସେମାନେ ବି ଖାନା ପିନାର ମଜା ଉଠେଇ ପାରବେ ବୋଲି ଭାବୁଛନ୍? ଆପ୍ସ ଡାଉନଲୋଡ୍ କଲେ। ଜୋମାଟୋ ଆପ୍ସ ଡାଉନଲୋଡ୍ କରବେ, ହେଥିରେ ସବୁ ରେଷ୍ଟୁରାଣ୍ଟର ନାଁ ବାହାରବା, ଏଥିରେ ସବେ ଉପକୃତ ହେବେ, ଅର୍ଡର କରି ପାରବେ, ବୁଝଲେ ସାର୍? ଆଚ୍ଛା ଆଜ୍ଞା, ଜୋମାଟୋରେ ଯେତ୍କି ଖାନା ମଗଉଛନ୍, ଆପ୍ସ ଡାଉନଲୋଡ୍ କରୁଛନ୍, ଗାଁ ଗହଲିର୍ ମାନ୍ୟଗଣ୍ୟ ବ୍ୟକ୍ତିମାନେ, ପିଲାମାନେ, ମୋବାଇଲଧାରୀ ବ୍ୟକ୍ତିମାନେ ଜୋମାଟୋ ବାବଦରେ ଅବଗତ ହେଲେନ ବୋଲି ଭାବିଛନ୍? ହଁ, ଅବଗତ ହେବେ। ଅବଗତ ତ 50% ତ କହି ନାଇଁ ହୁଏ, 30% ଲୋକ୍ ଅବଗତ ହେଇ ସାରଲେନ, ଆଉ ମୋର୍ ହିସାବରେ ଆଉ 70% ବି ହେଇଯିବେ। ହେଇଯିବେ, ଧୀରେ ଧୀରେ ସବୁ ଧୀରେ ଧୀରେ ହେଇଯିବେ। ଦେଖ, ଆମେ ରେଷ୍ଟୁରାଣ୍ଟ ବିଜେ ଷ୍ଟକ୍ ଯୋଉଠୁ ଆମ ଅଫିସ ଯୋଉଠି ବିଜେ ଷ୍ଟପ୍। ଇଟା ହଉଛେ ବରଗଡ଼ ଜିଲ୍ଲାର ବିଜେ ଷ୍ଟପ୍ ଷ୍ଟପ୍ସ, ଆଉ ତାର୍ ସାଙ୍ଗେ ସାଙ୍ଗେ ବିରିୟାନୀ ବାଲା ଆଜ୍ଞା ମାନେ। ଆମର ଅଫିସ। ଇଟା ହଉଛେ ବିରିୟାନୀ ବାଲା। ଆପଣମାନେ କ୍ୱାଲିଟିରେ କ୍ୱାଲିଟି ବିରିୟାନୀ ଆପଣଙ୍କର ପାଖ୍କେ ମଗଉନ୍, ଏଟାକେ ଖାଇବାର ମଜା ଉଠାଉନ୍। ଯେ ଆଜ୍ଞା, ଆଉ ଗୁଟେ ଜିନିଷ୍, ଜଣେ ଗୁଟେ ଗାଁନୁ ଯଦି ଚାହେବା, ଦୁଇଟା ତିନିଟା ପାରେକେ ବି ଖାନା ଅର୍ଡର କରିପାରବା, ତାର୍ ସାଙ୍ଗମାନଙ୍କର ଲାଗି କରିପାରବା। ସବୁ କରିପାରବା। ଆଉ ସେ ଖାଇବାର ମଜା ଉଠେଇ ପାରବା। ବିଲକୁଲ, ବହୁତ। ସେତାର୍ ଲାଗି ଆମେ ଅଛୁ ଜୋମାଟୋ ରାଇଡର ମାନେ। ବିଲକୁଲ। ଆମେ ହେତାର୍ ଲାଗି ତ ଅଛୁ। ବିଲକୁଲ। ଖାଲି ଅର୍ଡର କରବାର ଉପରେ। ଗାଁ ଗହଳିର ଅର୍ଡର କରାଥା। ବିଲକୁଲ, ଆପଣମାନେ ଦେଖୁଥିଲେ, ମୁଇଁ ବରଗଡ଼ ଜିଲ୍ଲାର ଜୋମାଟୋର ବିଭିନ୍ନ ଆଜ୍ଞାମାନେ, ଯେନ୍ମାନେ ଆପଣମାନଙ୍କୁ ସେବା ଦଉଛନ୍ ଖାନା ପିନା ମାଧ୍ୟମରେ, ଆଉ ଜୋମାଟୋ ବି ବରଗଡ଼ ଜିଲ୍ଲାର ବହୁତ ଲୋକକୁ ରୋଜଗାର ଦେଇପାରିଛେ, ଆଗାମୀ ଦିନରେ ରୋଜଗାର ଦେବା ବି। ଏ ବରଗଡ଼ କାଁ ବୋଲି, ବରଗଡ଼, ଝାରସୁଗୁଡ଼ା, ସମ୍ବଲପୁର, ବଲାଙ୍ଗୀର, ସୋନପୁର ସବୁନୁ ଜୋମାଟୋ ଆଜ୍ ତାର୍ ଆଡ୍ଡା ଫେଲଉ। ଆଉ ଆଗାମୀ ଦିନରେ ଆମେ ଖାନା ପିନାର ମଜା ଉଠେଇ ପାରମା। ଇ ଉପରେ ଆପଣମାନେ ଅପଡେଟ୍ ରହୁନ୍, ଆର୍ ମୋର୍ ଚ୍ୟାନେଲ୍କେ ଇ ଉପରେ ମୁଇଁ ଭିଡ଼ିଓ ଛାଡ଼ମି, ଇ ଜିନିଷ୍ ଯାହା କଥାବାର୍ତ୍ତା ହେଲି। ଆର୍ ଯେତେ ମୋର୍ ସବସ୍କ୍ରାଇବ୍ ଆପଣମାନେ କରିଛନ୍, ଆଗାମୀ ଦିନରେ ନୂଆ ଜିନିଷ୍ ମାନେ ଖାନା ପିନା ବାବଦରେ ସମାଚାର ଜାନବାର୍ କେ ହେଲେ ଟୁଚ୍ ଟାଚ୍ କୁଡ୍ କାଡ୍ ପୁଡ୍ ପାଡ୍ ଯେତ୍କି ବଟନ୍ ମାନେ ଅଛେ, ସବୁ ଚିପି ଚିପା ଆଜ୍ଞା, ସବୁ ଚିପି ଚିପା ଦବେଇ ନଉନ୍ ଆଜ୍ଞା ମାନେ। ବହୁତ ଧନ୍ୟବାଦ। ନମସ୍କାର, ନମସ୍କାର। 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 ଆପଣଙ୍କ ଚ୍ୟାନେଲ ଆପଣଙ୍କ ଚ୍ୟାନେଲ୍କେ ବହୁତ ବହୁତ ସେୟାର ହବ ଆଜ୍ଞା। ଆଉ ଏଇଟା ପୁରା ବରଗଡ଼ ଟାଉନ ସାରା ଫੈଲି ଯାଉ। ସବସ୍କ୍ରାଇବ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ଆପଣଙ୍କର ଆଉ ବଢ଼ୁ। ଆଉ ଜୋମାଟୋରେ।